ଇଟା ଆମେ ବାହାରି ପଡଲୁ ବଡ଼ ଘାଗରା। ବଡ଼ ଘାଗରାକେ ପହଞ୍ଚୁନ୍ ସାର୍ ଆମର୍ କଟି ଯାଏସି ଗାଡ଼ି ଟିକେଟ୍। ଇନେ ଗାଡ଼ି ପାର୍କ କରବାର୍ କେ ଜାଗା ନାଇଁ ଥିଲେ ବି ବାଧ୍ୟ କାଟବ ଟିକେଟ୍ 50 ଟଙ୍କା ସେଟା ଫିର୍। ଇଆଡ଼େ ଯେନ୍ କେ ଗଲେ ପଇସା 10 ଟଙ୍କା, 5 ଟଙ୍କା, 20 ଟଙ୍କା, 50 ଟଙ୍କା ସବୁଆଡ଼େ। ଇଟା ଆମେ ଗାଡ଼ି ପାର୍କ କରିକି ବାହାରି ଆସୁ ୱାଟରଫଲ୍ ଆଡ଼େ। ଇନେ ତ ଯେନ୍ତା ଖରା ହଉଥିଲା ଯେ ନାଇଁ କହନ, ଇ ଜଙ୍ଗଲ ଭିତରେ ବି 11-12 ବଜତେ ନାଇଁ ହେଲେ ଖରା ହେବା କାଏଁ କହ ତ। ଇନେ ଲେଖା ହେଇଥାଏ ମଦ୍ୟପାନ ନିଷିଦ୍ଧ, ଲେକିନ୍ ମଦ ବୋତଲ ଖାଲି ପଡ଼ିଥାଏ ଦୁହି ଫାଲେ, ଇ ବୁଟା ସେ ବୁଟା ଗଦା ଗଦା। ଲୋକ୍ ମାନେ ପିକନିକ୍ ବି ଆସିଛନ୍। ଆମେ ମାନେ ଭାବଲୁ କିହେ ନାଇଁ ଆସିଥିବେ ବୋଲିକରି, ଦେଖଲା ବେଲକେ ବହୁତ ଆଇଛନ୍ ପିକନିକ୍, ଗାଡ଼ି ଗାଡ଼ି ଅଛନ୍। ଭିତରକେ ଟିକେ ଆସଲା ପରେ ଦେଖଲୁ ଯେ ଢୁଡ଼ାଟେ ଦିଶୁଥାଏ ବନ୍ଦ ଲେଖେ। ସେ ପୁରା ଏକଦମ ଢୁଡ଼ା ଦି ଢୁଡ଼େ ପାନି ଥାଏ, ଯାହା ଲାଗୁଛେ ଏଟା ୱାଟରଫଲ୍ ଆଏ। ଲୋକ୍ ବି ହେତେ ନାଇଁ ଦିଶୁଥାଇ, କାଣା କାଏଁ ଖରା ହଉଥିଲା ନା ଜୋରସୋର। ଇଟା ମୋର୍ ବ୍ଲଗ୍‌ରେ ମୁଇଁ ବି ଟିକେ ଚହରା ଦେଇଦେସି, କାଣା କାଏଁ ମୋର୍ ପ୍ରାୟ ଭିଡ଼ିଓରେ ମୁଇଁ ରହି ନାଇଁ ପାରେ, କାଣା କାଏଁ ମୁଇଁ ଏକଲା ଭିଡ଼ିଓ ସୁଟ୍ କରସି, ହେଥିର୍ ଲାଗି ମୋର୍ ସାଙ୍ଗେ କିହେ ବି ନାଇଁ ଯାଇଥିସନ୍। ଇଟା ପଟେ କିଏ ଫୁସଲେଇଛେଁ ଯେ ଭିଡ଼ିଓ ଟିକେ ରେକର୍ଡିଂ କରିଦଉଛେ। ଆମେ ତ ଭାବି ନାଇଁ ଥିଲୁ କି ଏତ୍କି ପାଏନ୍ ଥିବା ବୋଲିକରି ଆଉ ପାଏନ୍ ପଡୁଥିବା ବୋଲିକରି। ଇ ଖରା ମାସ୍ ହେଲେ କିଏ ସତ୍ କରବା ହୋ, ଏତ୍କି ଜୋରସୋର ପାଏନ୍ ପଡୁଥିବା, ଢୁଡ଼ା ଥି ଢୁଡ଼େ ପାଏନ୍ ଥିବା ବୋଲିକରି। ଲେକିନ୍ ମସ୍ତ ଲାଗିଗଲା ଆସିକରି। ଯାହା ବି କହ, ଲୋକ୍ ଲେକିନ୍ କମ୍ ଥିଲେ, ଖାଲି ଫ୍ୟାମିଲି ହେଇଥିଲେ ଦୁଇ ଚାରିଟା ଏନ୍ତା ବାସ୍, ନାହେଲେ ଏନ୍ତି ପିଲା ଟୁକେଲ୍ ମାନେ ବୁଲୁଥିଲେ। ଯାହା ବି କହ, ମତେ ତ ଆସିକରି ବହୁତ ଖୁସ୍ ଲାଗଲା। ଇନେ ଯେତେ ବି ବୁଲଲୁ, ଇ ଜାଗାଟା ମତେ ବହୁତ ବଢ଼ିଆ ଲାଗଲା, ଏକଦମ୍ ଶାନ୍ତି। ଏତ୍କି ଖୁସ୍ ଥିଲି ଯେ ଖୁସ୍ ଖୁସ୍ ଥି ଶାହରୁଖ ଖାନର ପୋଜ୍ ଟେ ଦଉଥିଲି, ଲେକିନ୍ ଆଗାଡ଼ୁ ହୁଦେ ଟୁକେଲ୍ ପଲେଇ ଆସନ୍ ଯେ ଲାଜେ ପୋଜ୍ ଚେଞ୍ଜ କରିଦେସି। ଇ ପାଏନ୍ ଦେଖିକରି ମତେ ତ ଗାଧି ପକା ଲେଖେ ଲାଗୁଥିଲା, ଲେକିନ୍ କାଁ କରବ, ଗମଛା କରିଆ କିଛି ନାଇଁ ଧରି, ନାଇଁ ହେଲେ ପାଏନ୍‌କେ ଡେଗି ଦି ବୁଡ଼୍ ମାରି ପକେଇଥିତି। ପାଏନ୍ ଦେଖୁନ୍ କେନ୍ତା ପାଏନ୍ ପଡୁଛେ ଯେ, କେତେ ସୁନ୍ଦର ସିନ୍। ଚାରିଆଡ଼େ ପୁରା ଏକଦମ୍ ଗ୍ରୀନ୍। ଇଟା ଆମେ ୱାଟରଫଲର ତଲେ ବୁଲି ବୁଲା କରି ଏବେ ଆମେ ଚଢ଼ି ଯାସୁ ପାହାଡ଼ ଉପରକେ, ଯେନ୍ ଆଡ଼ୁ ପାଏନ୍ ଆସସି। ଇଟା ଆମେ ସିଢ଼ି ଚଢ଼ୁଛୁଁ ଉପରକେ ଯିବାର୍‌କେ। ଚାଲୁନ୍ ଯିମା ଉପରକେ, ଉପରେ କାଣା କାଣା ଅଛେ ଯେ ଦେଖମା। ଇଟା ସେ ପିକନିକ୍ ସ୍ପଟ୍ ଆଏ, ଲୋକ୍ ବିଲକୁଲ ବି ଦିଶବାର୍ ନାଇଁ। ଏବେ ପିକନିକ୍ ସିଜନ୍ ନୁହେଁ ନା। ଦେଖୁନ୍, ଇଟା ପିକନିକ୍ ସ୍ପଟ୍ ଆଏ, ଏକଦମ୍ ସୁନସାନ ଲାଗୁଛେ, ବିଲକୁଲ ବି ଲୋକ୍ ନାଇଁନ। ବୁଲୁ ବୁଲୁ ନଜର ପଡ଼ିଯାଏସି ଆମର ଗୁଟେ ପାହାଡ଼ ଉପରେ ଥିବାର ମନ୍ଦିର ଉପରେ। ସେ ମନ୍ଦିର ଯେ ସେ କରଣ ଅର୍ଜୁନ ଫିଲ୍ମରେ କେନ୍ତା ମନ୍ଦିର ଥିସି କେଁ, ହେନ୍ତା ଦିଶୁଥିସି। ପାସ୍‌କେ ଆସିକି ଦେଖସୁଁ ଯେ ଇଟା ଗୁଟେ ଶିବ ମନ୍ଦିର ଥିସି। ଭାବସୁଁ ଆସିଛୁ ଯେହେତୁ ଦର୍ଶନ ଦୁର୍ଶନ ଟିକେ କରିକି ଯିମା ବୋଲିକରି। ଦର୍ଶନ କରି କୁରାକିରି ଆମେ ମାନେ ଝରଣା ଦେଖବାର୍‌କେ ପଲେଇ ଆସୁ ପାହାଡ଼ ସାଇଡ୍‌କେ। ସିଆଡ଼କେ ଗଲା ବେଲେ ଦୁଇ ପଟ ଯିଏ ଗୁଚ୍ଛା ଭିତରେ ଝଗଡ଼ା ଲାଗୁଥିସନ୍। ଏଟା ସେ ପାଏନ୍ ଆଏ, ଯେନ୍‌ଟା କି ୱାଟରଫଲ୍ ଉପରୁ ଯେନ୍‌ଟା ନାଇଁ ପଡ଼୍‌ସି ତଲେ, ସେଇ ପାଏନ୍ ଆଏ ଏଟା। ଦେଖୁନ୍, ଇ ଖରା ମାସେ ବି କେତେ ସ୍ପିଡ୍‌ରେ ପାଏନ୍ ପଡୁଛେ ଝରଣା ଉପରେ ଦେଖୁନ୍। ଆଉ ଏଟା ହଉଛେ ତଲର୍ ସିନ୍‌ଟା, ଯେନେ ପାଏନ୍ ପଡ଼୍‌ସି। ଲୋକ୍ ବାକ୍ ବିଲକୁଲ ବି ନାଇଁ ଦିଶବାର୍। ଇ ଝରଣା ଦେଖି ଦୁଖା କରି ଆମେ ଚଢ଼ି ଯାସୁ ଡ୍ୟାମ୍ ଉପରକେ। ଅରେ ଦୌଡ଼ି ଦୌଡ଼ି ଡ୍ୟାମ୍ ଉପରକେ ଚଢୁଛୁ ଇଟା ପଡ଼ପଡ଼ିଆ ଖରା ଥି। ଇଟା ଇନର୍ ବଡ଼ ଘାଗରାର ଡ୍ୟାମ୍ ଗୁଟେ ଆଏ। ଇ ଡ୍ୟାମ୍ ଉପରୁ ତଲକେ ଦେଖଲା ବେଲକେ ବହୁତ ସୁନ୍ଦର ଦିଶୁଥିଲା ଜାଗାଟା, ତଲ ଜାଗାଟା ଦେଖୁନ୍। ଡ୍ୟାମ୍ ଉପରୁ ବୁଲିକି ତଲକେ ଆସଲା ବେଲକେ ଦେଖସୁ ଯେ ଛୁଆମାନେ ତରଭୁଜ କାକେର ବିକୁଥିସନ୍। ଇଟା ଦେଖିକରି ଆମର୍ ମନ୍ ତ ଟହରିବା କେଁ, ହେନ୍ତା ହିଁ ଆମର୍ ମାନକର୍ ବହୁତ ପସନ୍ଦ ଆଏ ଇଟା। ଇ ଛୁଆମାନେ ଯେନ୍ ବୟସୁ ବିଜନେସ୍ କରୁଛନ୍, ଆମେ ମାନେ ଯେତେବେଲେ ଛୋଟ୍ ଛୋଟ୍ ଥିଲୁ, ଆମେ ଯେ କାହାର ବାର୍‌କେ ବଢ଼େଲ୍, ମାୟା, ତରଭୁଜ ଚୁରେଇ ଯାଉଥିଲୁ। ଇମାନେ ଯେ ପଇସା କମଉଛନ୍ ବିଜନେସ୍ କରି କରି। ଆଉ ଦୁଇ ଖଣ୍ଡ ଦେଇଦେବ ତରଭୁଜ। ସାଇଡ୍‌ରେ ଯେ ହୁଦା ହୁଦା ମାକଡ଼ ଗୁଡ଼ାଉଥିଲେ, ଗୁଟେ ମାକଡ଼ ତରଭୁଜ ଖାଉଥିଲା, ତାକେ ଦେଖିକରି ମୁଇଁ ତରଭୁଜ ଖଣ୍ଡେ ଦେବାର୍‌କେ ଆସଲି ଯେ ସେ ଶଲା ମତେ ଦେଖିକରି ଡରେ ପଲେଇଗଲା, ଭାବଲା କେନ୍ ଗୁଟେ ହୁଣ୍ଡାର୍ ଗୁଟେ ପଲେଇ ଆଇଲା କେଁ ବୋଲିକରି। ହେନ୍ତା ବି ଖରାରେ ବୁଲି ବୁଲି ଚେହେରା ପୁରା ହୁଣ୍ଡାର୍ ଭଲିଆ ଦିଶୁଥିଲା ନା, କଲା ଜାମ୍ ଜାମ୍ ପୁରା। ପାଖକେ যাব ନାଇଁ ଯା। ଲାଷ୍ଟକେ ବହୁତ ଟାଇମ୍ ହେଇଥିଲାନ ଆଉ ଖରା ବି ହେଇଥିଲାନ ବେଲେ ଆମେ ମାନେ ସମସ୍ତେ ଘରକେ ବାହାରି ପଡ଼ଲୁ। ଗଲା ପୂର୍ବରୁ ଟିକେ ଟିକେ ଖାଇ ପକାଲୁ, ଯେହେତୁ ମିଲିଛେ, ବାଟେ ମିଲବା ନାଇଁ ମିଲବା। ଇନୁ ବୁଲି ବୁଲା କରି ଆମେ ଫିର୍ ପଲେଇ ଆସୁ ଘରକେ।